ଜୁହାର ଜୟ ମା ସମଲେଇ। ଆମେ ପଲେଇ ଆସୁଁ ଗୁଟେ ବନ୍ଧକେ ଗାଧବାର୍ ଲାଗି। ଆଉ ସେ ଯେ ଇଟା, ସେ ଆଁଠେ ପାନି ଫିକେ ହେମି କହୁଥିସି, ମରବା ନି ହେ। ମୁଇଁ ମନା କରସି ଏନ୍ତା ନି ଫିକେ ହୁଏ, ଫେର୍ ବସି ପକାସି ସେ ଜାଗାରେ ଏକା। ଆଉ ହେନ୍ତା ଗାଧସି, ଆଉ ମାନେ ସବ୍ ଗାଧବାର୍ ଚୁଡ଼େ ଏଇଟା ମାଛ୍ ଧରି ବସନ୍, ମାନେ ଇନେ କିଏ କିଛି ନି କହନ୍, ବୋଇଲେ ଏଇଟା ମାଛ୍ ଧରସନ୍। ଖାଲି ଇନେ ଖାଲି ତାଲ୍ ଛଡ଼ୁ ମାଛ୍ ମିଲସନ୍, ବୋଇଲେ ବହୁତ ମାଛ୍ ଧରସନ୍ ନ। ତାରପରେ ମାନେ ମାଛ୍ ସିନା ଦେଇ ଦେସନ୍, ତାର୍ ଆର ଦିନେ ଜାନବେ ଏଇଟା କେନ୍ତା ଲାଗ୍ବା ଯେ, କେତେ ମାଛ୍ ଦେଇଥିସନ୍ ନ। ଦେଖ, ଏଇଟା ବନେ ଧରଲେ ନ, ଖାଲି ତାଲ୍ ଚଢ଼ୁ ମାଛ୍। ମାଛ୍ ଇଟା ଏତେ ତ ଧରଲେ ନ। ତାରପରେ ଏଇଟା ଗଧା ଗୁଧି କାଏଁ, ମୁଇଁ ଏଇଟା ଉପରେ ସୁଟିଂ କରୁଥିସି, ମାନେ ଗାଧ କହେସି ଆରୁ ମୁଇଁ ସୁଟିଂ କରସି। ଆଉ ମାନେ ଏଇଟା ଲାଇପାଡ଼ୁ ଏଇଟା ମାଛ୍ ଧରିଛନ୍, ମାଛ୍ କେନେ ଧରି ପାରୁଛନ୍ ଭାଇ, ଖାଲି ଅନ୍ଧଲେ ହଉଛନ୍ ନ। ଏଇଟା ଗୁଟେ ଧରଲା କାଏଁ ହେଲା ବଡ଼ଟା ଗୁଟେ, ଦେଖୁଁ ଧରିଛେଁ କହୁଛେ, କାଇଁ ଧରିଛେ ଭାଇ, ପେନ୍ ଜିଟା ଜୁଟି ହେଇକରି ମଜା ମସ୍ତି ଖାଲି କରୁଛନ୍। ଆଉ ଏଇଟା ମାନେ ଧରୁଛନ୍, ମୁଁ ବଡ଼ଟା ବୋଲୁଥିନି, ଗୁଟେ ଛୁଆଟା ଗୁଟେ ଧରି ପକେଇଛେ, ଧରିକରି ଏଇଟା ଫିକି ଦେଲା ଉପରକେ। ତାରପରେ ଧରଲେ, ଏଇଟା କେତେ ମାଛ୍ ଧରିଥିସନ୍ ଦେଖ, ଛୁଆ ଛୁଇ ପଟେ ପଟେ କରି ବନେ ଧରି ପକେଇଥିସନ୍ ଭାଇ। ବାଲ୍ଟିନ୍ ଗୁଟେ ଏଇଟା ଆନିକରି କେତେ ମାଛ୍ ଧରିଥିସନ୍ ଦେଖ। ତାରପରେ ଏଇଟା ଗୁଟେ ମୋର୍ ସାଙ୍ଗଟେ ବଏସି, ଆଉ କେତେ ଧରନା ନ ବୋଲିକରି ଏଇଟା ଚେକ୍ କରସି। ଏଇଟା ଧରି ଧୁରା ସବୁ ସାରନୁ, ବୋଇଲେ ଏଇଟା ବଡ଼ଟାକେ ଆଘ ବେଟବା ଦେଖ, ବଡ଼ଟାକେ ଆଘ ବେଟସି। ଆଉ ଭଲ୍ ଲାଗଲା ଲାଇକ୍, କମେଣ୍ଟ।